ହ୍ୟାଲୋ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରଛେଁ ଭଲସେ ଥିବେ ବୋଲିକରି। ଇଟା ଗୁଟେ ମିନିଏଚର୍ ୱାଟରଫଲ୍ଟେ ମୁଇଁ ବହୁତ ଦିନ ଆଗରୁ ବନେଇଥିଲି, ବହୁତ ଦିନ କାଣା, ବହୁତ ବରଷ ଆଗରୁ। ଇଥିରେ ମୁଇଁ ବହୁତ ଜିନିଷ୍ ୟୁଜ୍ କରିଥିଲି, ଯେନ୍ତା କି ବଜରି, ସି ସେଲ୍ ଆଉ ସି ସ୍ନେଲ୍, ଆଉ ୱାଟରଫଲ୍ ବନାବାର୍ ଲାଗି ୟୁଜ୍ କରିଥିଲି ଗ୍ଲୁଗନ୍, ତାପରେ ଆର୍ଟିଫିସିଆଲ୍ ପ୍ଲାଣ୍ଟ ମାନେ ଲଗେଇଥିଲି। ଆଉ ଇଟା ବହୁତ ମଇଲା ହେଇଗଲାନ, ବହୁତ ପୁରୁଣା ହେଲାନ ଯେହେତୁ, ଆପଣମାନେ ଦେଖୁଥିବେ କେତେ ମଇଲା ହେଇଛେ। ଦେଖୁନ୍, ଇଟା କେତେ ଡଷ୍ଟ ସବୁ ଲାଗିଛେ। ତ ମୁଇଁ ଭାବୁଛେଁ ଇଟାକେ ମୁଇଁ ଭାଙ୍ଗିଦେମି ଆଉ ଆଉଥରେ ନୂଆ କରି ବନାମି ବୋଲିକରି। ଇଥିରେ ଯାହା ବାହାରିବା ସେ ଜିନିଷ୍ ମାନେ ତ ୟୁଜ୍ କରମି, ତାର୍ ବାହାରେ ବି ଆଉ ଏକ୍ସଟ୍ରା ଜିନିଷ୍ ମାନେ ୟୁଜ୍ କରମି ଆଉ ଆଉଥରେ ନୂଆ କରି ବନାମି, ଆଉ ସେ ଭିଡ଼ିଓଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୁଇଁ କାଣା କଲି, ଇଟାକେ ନେଲି ଆଉ ବର୍ଷାରେ ଧୁଇଦେଲି, ରଖିଦେଲି, ଯେନ୍ତା ଆପେ ଧୁଇ ହେଇଗଲା। ଦେଖୁନ୍, ଡିଫରେନ୍ସ ଜାନି ପାରୁଥିବେ ଏବେ କେତେ ସୁନ୍ଦର ବ୍ଲୁ ଗ୍ରୀନ୍ ଦେଖାଯାଉଛେ ଆଉ ପୁରା ନ୍ୟାଚୁରାଲ୍ ଦେଖାଯାଉଛେ। ଇଟା ତ ସଫା ହେଇଗଲା, ମୋର୍ କାମ ସରଲା। ଆପଣମାନେ କାଣା କରବେ? ନେକ୍ସଟ ଭିଡ଼ିଓର ଲାଗି ୱେଟ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍, କମେଣ୍ଟ, ସେୟାର କରବାରଟା ବିଲକୁଲ ନି ଭୁଲବେ।